ଲାଲାକେ ଦେଖଲ ତ, କେନ୍ତା ଲାଗଲା ଲାଲା? ଭଲ୍ ଲାଗଲା ତ? ଗାଡ଼ିର ବଟମ ଅନ୍ କଲି ଅର୍ ଚାଲଲି ଆଜି ଲଞ୍ଚ କରବାର୍ ଲାଗି। କାଁ ହେଲା ଯେ ଆଜି ତ ଖାଇବାର୍ ଭିଡିଓ ନେ ବନେଇ। ତ ଆମର ଇନ ଇହାଦେ ସେଲ୍ ଚାଲିଛେ ନାଇକା ଥି, କାଁ କରମି, ଆଜ୍ ଲଞ୍ଚ କରବାର୍ ଲାଗି ଚାଲିଗଲି ଆମର ଲାଲା ପାଖେ। ଲାଲା ମାନେ ଆମର ଅନ୍ନପୂର୍ଣ୍ଣା ହୋଟେଲ ହୋ ଦାଦା, ବୁଝଲ ତ? ସବକୁ ହାଏ କରି ବାବୁ ମୁଇଁ ତାର ପଶିଗଲି ହୋଟେଲ ଭିତରକେ। ଦେଖଲି କାଣା କାଣା ହେଇଛେ ଆଜ୍। ଦେଖଲା ବେଲକେ ଦାଦା ଗୁଟେ ଭଲ୍ ଆଇଟମ ଟେ କରୁଛନ୍, ହେଲେ ମୋର୍ ଲାଗି ନାଇଁ, ଆଉ କାର୍ ଲାଗି? ପେଟ୍ ଭିତରେ ମୋର୍ ଚୁହା ଦୌଡ଼ିଲେନ, ମାନେ ଜାନିଛନ୍ ଭେଜ ଖାଏସି। ଦିଦିକେ କହେଲି, "ଜଲଦି ବାଢ଼ ଦିଦି, ଭୁକ୍ ଲାଗଲାନ।" ଦିଦି କହେଲେ, "କାଁ କହେଲ, ଭୁକ୍ ଲାଗଲାନ? ଏନଟା ତୁମର ଶ୍ୱଶୁର ଘରୁ ଆନିଛ କେଁ ଖୁରି ଗିନା?" ମୁଇଁ ଏଟା ଆମ ବିହାଘର ଥି ନି ଦେଇ। ଯାହା ବି ହଉ, ଦିଦି ଆମର ବାଢ଼ି ନେଲେ ଭଲ୍ କରି। ସବକେ ଘାଣ୍ଟି ଗୁଟା କରି ଗୁଟେ ବାଇଟ୍ ମାଇଲି, ମସ୍ତ ଲାଗଲା ଖାଇବାଟା। ଠିକ୍ ଖାଇଲା ବେଲେ ମୋର୍ ପଛେ ବସିଛନ୍ତି ମୋର୍ ଲାଲା। ଦେଖଲାକୁ ଟିକେ ହାଲୋ ହାଏ କରିନେଲେ। ଠିକ୍ ଅଛେ, ଚଲବା ଆମର। ମୋ ଲାଇଫରେ ତିନିଟା ବାବୁ ଅଛନ୍, ଗୁଟେ ସୋନା ବାବୁ, ଗୁଟେ ହୋଟେଲ ବାବୁ, ମୋର ନିଜର ମ୍ୟାନେଜର ବାବୁ। ଖାଇବାଟା ମସ୍ତ ହେଇଥିଲା, ଏନ୍ତା ଟେଷ୍ଟ ନେ ମିଲେ କେନ୍ ଜାଗା ଥି। ସାଇଡରେ ଦେଖୁନ୍, ଭିକୁ ସେଠ ଆମର ବସିକି, ଲାଲା ଆମର ବସି ଖାଉଛନ୍। ଯାହା ବି ହଉ, ମସ୍ତ ଲାଗଲା ଖାଇବାଟା। ପାନମୋହରି ହେଥି ଲାଗି ରଖସନ୍, ଖାଇ ସାରିଲା ପରେ ହଜମ ହେଇଯିବା, ଫୁଣି ଥରେ ଆସବ ଖାଇବା ଲାଗି ହୋଟେଲ। ଷ୍ଟାର୍ଟ କଲି ମୋର ଗାଡ଼ି, ମୋର ଗନ୍ତବ୍ୟ ସ୍ଥଳକେ ପହଞ୍ଚବା ଲାଗି। ଭଲ୍ ଲାଗଲେ ଗୁଟେ ଦାଦା ଲାଇକ୍ ଟେ କରବ, କେନ୍ତା ଲାଗଲା ଗୁଟେ ସେୟାର ଟେ କରବ।